ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ ସୁନ୍ଦରଗଡ଼ର। ଆଜ୍ ଫେର୍ ଆଇଯାଇଛେଁ ଆପଣମାନଙ୍କର ସାମ୍ନାଥି କିଛି ନୂଆ ଖବର ନେଇକରି, କିଛି ନୂଆ ସୂଚନା ନେଇକରି, କିଛି ନୂଆ ତଥ୍ୟ ଦେଇକାଜେ। ଦର୍ଶକ ବନ୍ଧୁ, ଆପଣ ଯେନ୍ତା ଜାନୁଛନ୍ ଯେ 2024 ସାଧାରଣ ନିର୍ବାଚନ ଘୋଷଣା ହେଇଯାଇଛେ। ଆଉ ଆମେ ଯେନ୍ତା ଆଗରୁ କଥା ହେଇଥିଲା ଆଉ ଡିସ୍କସନ୍ ବି କରିଥିଲା, ଆପଣମାନେ ଯେନ୍ତା କହେଲେ ଯେ ଆପଣଙ୍କର ନେ ବିକଳ୍ପ ନିନ କହିକିରି ଆପଣ ଚିରାଚରିତ ରାଜନୈତିକ ଦଲର ଲୋକମାନକେ, ପ୍ରାର୍ଥୀମାନକେ ସବୁବେଲେ ଭୋଟ ଦେଇକେ ଯେ ବାଧ୍ୟ ହେସନ୍। ଆଉ ସେଥିର୍ ଲାଗି ଲାଷ୍ଟ ନିର୍ବାଚନରେ ମାନେ 2019ରେ ବହୁତ ଭୋଟ ମାନେ ନୋଟାରେ ପଡ଼ିଥିଲା ଆଉ ପ୍ରାର୍ଥୀମାନକେ ମାନେ ଭୋଟରମାନେ ପ୍ରତ୍ୟାଖ୍ୟାନ କରିଥିଲେ। ନିଶ୍ଚିତ ଭାବରେ ତାର୍ ବାଦ ମାନେ ଯିଏ ବି ବିଜୟୀ ହେଇଥିଲେ ଦର୍ଶକ ବନ୍ଧୁ, କିନ୍ତୁ ଯେହେତୁ ବିକଳ୍ପ ନିନ କହେଲେ ଏଥର ବି ବିଭିନ୍ନ ଦଲ ବିଭିନ୍ନ ପ୍ରାର୍ଥୀ ଚୟନ କରିଛନ୍ ଆଉ ଟିକେଟ ଦେଇଛନ୍ ଆଉ ପ୍ରାର୍ଥୀମାନେ କିଏ କିଏ ନାମାଙ୍କନ ପତ୍ର ଦାଖଲ କଲେନ, କିଏ କିଏ ନିହା କରନ୍, ନିଶ୍ଚିତ ଭାବରେ ଆପଣକେ ଜାନବାର ଜରୁରୀ ଏ ଯେ କେନ୍ ପ୍ରାର୍ଥୀମାନେ ଠିଆ ହେଇଛନ୍। ଆପଣ ଜାଣିଛନ୍ ବି ଆଉ ଗତ ଥର ଆପଣମାନେ ତାଙ୍କେ ପ୍ରତ୍ୟାଖ୍ୟାନ କରିଥିଲେ, ସେ ପ୍ରାର୍ଥୀମାନେ ପୁନର୍ବାର ପାର୍ଟିନୁ ଟିକେଟ ପାଇକରି ନିର୍ବାଚନ ଲଢୁଛନ୍। ଯେନ୍ତା ଗତ ଥର ଦଲ ବଦଲ ହେଇକରି ଆସିଥିଲେ ପ୍ରାର୍ଥୀମାନେ ଆଉ ଉଠିଥିଲେ ନିର୍ବାଚନରେ, ସେଇ ପ୍ରାର୍ଥୀମାନେ ଫେର୍ ଆଇଛନ୍, ପ୍ରତିନିଧି ରୂପରେ ଆପଣଙ୍କର ସେବା କର୍ମୁ କହିକିରି ଆପଣକେ ପ୍ରତିଶ୍ରୁତି ଦଉଛନ୍। ଦର୍ଶକ ବନ୍ଧୁ, ମୁଇଁ ସବୁବେଲେ କହିଛେଁ, ଯେହେତୁ ତାଙ୍କର ଆଦର୍ଶ ନିନ, ସେମାନେ ଦଲ ବଦଲ କରିଛନ୍, ତାଙ୍କର ନିଜର ଗୁଟେ କିଛି ନୈତିକତା ନିନ, ସେମାନେ ଆପଣଙ୍କର ସାଙ୍ଗେ ଲୟାଲ ରହେବେ କହିକିରି କିଛି ଗ୍ୟାରେଣ୍ଟି ଅଛେ କେଁ ଦର୍ଶକ ବନ୍ଧୁ? ନିଶ୍ଚିତ ଭାବରେ ଆପଣ ବି ଜାନୁଛନ୍, ଯାହାର କଥାର ଭ୍ୟାଲୁ ନିନ, ସେ ଲୋକଟା କାଣା କରବା। ପହଲା ନିଜର ଚରିତ୍ରକେ ମାନେ ସୁଦୃଢ଼ କରି ପଡ଼ସି। ନିଶ୍ଚିତ ଭାବରେ ଯଦି ପ୍ରତିନିଧି ହେବାର କଥା, ନିଜର କଥାର ଓଜନ ହେବାର କଥା। ଆଉ ଆଜ୍ ଆପଣମାନେ ଗୁଟେ ପାର୍ଟିରେ ଅଛନ୍, କାଲ୍ ଗୁଟେ ପାର୍ଟିରେ ରହେବେ, ପରଦିନ ଗୁଟେ ପାର୍ଟିରେ ରହେବେ, କିନ୍ତୁ ତାର୍ ସାଙ୍ଗେ ସାଙ୍ଗେ ଆପଣ ନିଜର ଖାଲି ଭଲ୍ କରୁଛନ୍, କିନ୍ତୁ ସାଧାରଣ ଲୋକର କେହି କେଭେ ଭଲ୍ କରୁଛେ କେଁ? ଦର୍ଶକ ବନ୍ଧୁ, ବହୁତ ଲୋକ କହୁଛନ୍ ଯେ ସ୍ୱାଧୀନରେ ନିର୍ବାଚନ ଜିତବାରଟା ବହୁତ କାଠିକର ପାଠ ଏ। ଦର୍ଶକ ବନ୍ଧୁ, ମୁଇଁ ଯେନ୍ତା ଆପଣକେ ଆଗରୁ କହିଛେଁ, ଏଖେନ୍ ବି କହୁଛେଁ ଯେ ମୋର୍ ନାଁ ହଉଛେ ଦେବେନ୍ଦ୍ର କୁମାର ଭିତ୍ରିଆ, ମୋର୍ ଘର୍ ହଉଛେ ସୁନାରୀପଡ଼ା, ସୁନ୍ଦରଗଡ଼ ପୌରପାଳିକା ୱାର୍ଡ ନମ୍ବର 5, ଯେନ୍ଟା ସୁନାରୀପଡ଼ା ଏରିଆ, ସେନେ ମୋର୍ ଘର୍। ଛୁଆ ବେଲୁ ମୁଇଁ ଇନେ, ଏଖେନ୍ ଏତ୍କି ବରଷ ହେଲାନ, 43 ବରଷ ମତେ ଇନେ ମୁଇଁ ରହିକରି ଇନର୍ ପାଏନ୍ ପବନ୍ ଥି, ସୁନ୍ଦରଗଡ଼ ମା ମାଏଟ୍ର ପାଏନ୍ ପବନ୍ ଥି ବଢ଼ିଛେଁ ଦର୍ଶକ ବନ୍ଧୁ। ଆର୍ ନିଶ୍ଚିତ ଭାବରେ ସୁନ୍ଦରଗଡ଼ ପ୍ରତି ମୋର୍ ସେଣ୍ଟିମେଣ୍ଟ ଅଛେ, ଯେହେତୁ ଇଟା ମୋର୍ ମାତୃଭୂମି ଆଏ କହିକରି। ଦର୍ଶକ ବନ୍ଧୁ, ହେଥିର୍ ଲାଗି ଖରାପ ଲାଗ୍ସି ଯେତେବେଲେ ଆମର୍ ଇନର୍ ଲୋକମାନକେ ମାନେ ଲୋକମାନେ ଠକସନ୍, ଯେତେବେଲେ କି ଆମର୍ ଇନର୍ ନେତାମାନେ ଯେତେବେଲେ ନିଜର୍ ଖାଲି ସମ୍ପତ୍ତି ବଢ଼ାସନ୍ ଆଉ ଲୋକମାନକେ ଜଳାଞ୍ଜଳି ଦେଇଦେସନ୍। ଭାବୁନ୍, ଯଦି ଆମର୍ ନେତାମାନେ ବିଗତ 15 ବରଷ ଯେନ୍ଟାକି ଆମେ ନେମା ରିସେଣ୍ଟଲି, ହେଲେ ସେମାନେ ଯଦି କାମ୍ କରିଥିତେ, ଦାଦନ ସମସ୍ୟା ଦେଖା ଦେଇଥିତା କେଁ? ଆପଣ ଦେଖୁନ୍, ଯେନ୍ ବିସ୍ଥାପିତ ସମସ୍ୟା ଯେନ୍ ଆମର୍ ଅଞ୍ଚଳ ଥି ଏତ୍କି ବଡ଼ ସମସ୍ୟା ଏ, ସେ ତାର୍ ଉପରେ ଲୋକମାନେ କଥା କହବାର୍ନୁ ବଞ୍ଚୁଛନ୍। ଦର୍ଶକ ବନ୍ଧୁ, ଭାବୁନ୍, କିଛି ଦିନ ଆଗରୁ ଯେନ୍ 2 ଦିନ ଆଗରୁ ପେପର ଥି ବାହାରିଥିଲା, ମୁଇଁ ଆପଣଙ୍କର ଦୃଷ୍ଟିରେ ବି ଆଣିଥିଲି, ଗୁଟେ ଦାଦନ ଶ୍ରମିକର ମାନେ ଶବ ଘରକେ ରିଟର୍ନ ହେଇଥିଲା। ଦର୍ଶକ ବନ୍ଧୁ, ସେମାନେ ଭାବୁନ୍, ତାଙ୍କର୍ ନେ ଯେନ୍ ନେତାମାନେ ଏଖେନ୍ ଉଠିଛନ୍, ତାଙ୍କର୍ ନେ କହି କାଜେ କିଛି ନି ନ। ଦର୍ଶକ ବନ୍ଧୁ, ସେମାନେ କହୁଛନ୍ ଯେ ଆମର୍ ସୁପ୍ରିମ ଲିଡର ନାଁରେ ଭୋଟ ଦେଇଦଉନ୍, କିଏ ମାନ୍ୟବର ପ୍ରଧାନମନ୍ତ୍ରୀ ନାଁରେ ଭୋଟ ମାଗୁଛନ୍, କିଏ ମୁଖ୍ୟମନ୍ତ୍ରୀ ନାଁରେ ଭୋଟ ମାଗୁଛନ୍। କିନ୍ତୁ ତାଙ୍କେ ଯେତେବେଲେ ପ୍ରଶ୍ନ ପଚରା ଯାଉଛେ ଯେ ଆପଣମାନେ କରିଛନ୍ କାଣା, ତାଙ୍କର୍ ନେ ଉତ୍ତର ନିନ। ଆପଣମାନକେ ତ କହିଛେଁ, ଦେଖେଇଛେଁ ବି, ପେପରରେ ଆପଣ ବାହାରିଥିଲା, ପଢ଼ିଛନ୍ ବି, ଯେନ୍ତା ସରଗିପାଲି ହେଲା ଲେଫ୍ରିପଡ଼ା ଏରିଆରେ, ଟାଙ୍ଗରପାଲିର କିରିପସେରା ଏରିଆରେ କେନ୍ତା ଡିଫଙ୍କ୍ଟ ହେଇକରି ପାଏନ୍, ୱାଟର ଫେସିଲିଟି ସବୁ ପଡ଼ିଛେ, କାମ୍ ନି ଦେବାର୍, ଯେନ୍ଟାକି ମାନେ ପୂର୍ବତନ ବିଧାୟକଙ୍କର ଏରିଆ ଏ। ଆଉ ଗୁଟେ ବିଧାୟକଙ୍କର ଏରିଆ ତସଲାଡିହି ଏରିଆରେ ଦେଖୁନ୍, ପାଏନ୍ ସମସ୍ୟା ବାହାରଲା। ହେମଗିର ଅଞ୍ଚଳରେ ପାଏନ୍ ସମସ୍ୟା ଦେଖାଯାଉଛେ। ନିଶ୍ଚିତ ଭାବରେ ଖରା ମାସରେ ପାଏନ୍ ସମସ୍ୟା ଦେଖାଦେବା କିଛି ବଡ଼ କଥା ନୁହେଁ। କିନ୍ତୁ ସେଟା ହଉଛେ ଯେନ୍ ନେତାମାନେ ଆମେ ଇ କାମ୍ କରିଛୁଁ ଆଉ କରୁଛୁଁ କହୁଛନ୍, ତାଙ୍କର୍ ଅଞ୍ଚଳ ଥି ଇ ପ୍ରକାର ଅବସ୍ଥା ବେଲେ ସେମାନେ ଯେନ୍ ଆମର୍ ଯେନ୍ ହେମଗିର ହେଲା, ଆମର୍ ସଦର ବ୍ଲକ ହେଲା, ଯେନ୍ ଟୋଟାଲ ଲେଫ୍ରିପଡ଼ା, ଟାଙ୍ଗରପାଲି, ସୁନ୍ଦରଗଡ଼ ପୌରପାଳିକା, ଇନର୍ କାମ୍ ସବୁ କରବେ କହିକିରି ଆମେ କେନ୍ତା ଭାବମା ଦର୍ଶକ? କାଏଁ କି ଯେନ୍ 15 ବରଷ ସେମାନେ କାମ୍ ନି କରି, ଆଉ ଆଏଜ୍ ଠିଆ ହେଇଛନ୍ ଯେ ଆମେ କାମ୍ କରିଛୁଁ କହିକିରି, ଭାବୁନ୍, ସେ ତାଙ୍କେ ଯଦି ବିଶ୍ୱାସ ଅଛେ ଜିତବେ କହିକିରି, ସେମାନେ ଯଦି ଭିଡ଼ ଆନିକିରି ଆଉଛନ୍ ନମିନେସନ୍ ଫାଇଲ୍ କରିକେ ଯେ କହୁଛନ୍ ଯେ ଜନସମର୍ଥନ ଆମର୍ ସାଙ୍ଗେ ପଛେ ଆମେ ଜିତମୁ କହିକିରି, ସେଟା ତିନ୍ହି ପ୍ରମୁଖ ଦଲ୍ ସେଇ କଥା କହୁଛନ୍ ଦର୍ଶକ ବନ୍ଧୁ। ହେଲେ ମୁଇଁ କାଁଜେ ନି କହେବି, ଆଉ ଆପଣ କାଁଜେ ବିଶ୍ୱାସ ନି ରଖବେ, ମତେ ବି କାଁଜେ ବିଶ୍ୱାସ ନି ହେବା ଯେ ଆମେ କାଁଜେ ଆଗାମୀ ନିର୍ବାଚନରେ ନି ନିର୍ବାଚିତ ହେମା? ଯଦି ସେମାନେ କାମ୍ ନି କରି, ଯେନ୍ଟା ତାଙ୍କର କାମ୍ କରବାର୍ କଥା, ଯଦି ଆମର୍ ଇନର୍ ସମସ୍ୟାର ସମାଧାନ ଲାଗି ସେମାନେ କିଛି ପଦକ୍ଷେପ ନି ନେଇ, ଆମର୍ ଇନର୍ ହକ୍ ଲାଗି ସେମାନେ ଯଦି ଯାଇକିରି ବିଧାନସଭାରେ ଇନର୍ ଆୱାଜ ନି ଉଠେଇ, ଆଉ ହେଲେ ବି ଆସିକିରି କହୁଛନ୍ ଯେ ଆମକେ ନିର୍ବାଚିତ କରୁନ୍ କହିକିରି, ହୁଏତ କୌଣସି କାରଣ ଲାଗି ଆପଣକେ ପାର୍ଟି ଟିକେଟ୍ ଦେଇଥାଇପାରେ, ଆପଣ ପାର୍ଟିର ଶୁଭଚିନ୍ତକ ଥାଇପାରନ୍, କିନ୍ତୁ ସୁନ୍ଦରଗଡ଼ ଲାଗି କରିଛନ୍ କାଣା? କାଲ୍ ତ ମୁଇଁ ଉଦାହରଣ ଦେଇଦେଲି ଦର୍ଶକ ବନ୍ଧୁ, ଯେନ୍ତା ମା'ର ସମ୍ମାନ, ନାରୀର ସମ୍ମାନ କହେସନ୍, ଆର୍ ନାରୀମାନଙ୍କର ଲାଗି କେତେ କାମ୍ କରିଛନ୍, କାଲ୍ ମୁଇଁ ଦେଖେଇଦେଲି। ଭାବୁନ୍, ଇନେ ବିଜେଡି, ବିଜେପି, କଂଗ୍ରେସ କହୁଛନ୍ ଯେ ଆମେ ଅଲଗା ଅଲଗା, ଅଲଗା ଅଲଗା କ୍ୟାଣ୍ଡିଡେଟ୍ ଦେଇଛନ୍, କିନ୍ତୁ ମୁଇଁ ଏତ୍କି ଜାନିଛେଁ, ସବୁ ଦଲ୍ ମିଶିକିରି ଖାଲି ପାୱାରକେ ଏନ୍ଜୟ କରିକା ଚାହୁଁଛନ୍। ଭାବୁନ୍, ସୁନ୍ଦରଗଡ଼େ କେନ୍ ପ୍ରକାର କରପ୍ସନ୍ ନି ହେଇ, ସେଟା ଭାବୁନ୍। ରଙ୍ଗାଢିପା ଛକରେ ଯେନ୍ତା କି ଇଲିଗାଲ ଭାବରେ ମାର୍କେଟ କମ୍ପ୍ଲେକ୍ସ ନିର୍ମାଣ କହୁନ୍, ଯେନ୍ତା କୃଷକମାନଙ୍କର ଲାଗି ମାର୍କେଟ ସେଡ୍ ତିଆରି ହେଇଥିଲା, ତାକେ ଭାଙ୍ଗିକିରି, ସରକାରୀ କ୍ୱାର୍ଟର ଭାଙ୍ଗିକିରି ମାର୍କେଟ କମ୍ପ୍ଲେକ୍ସ ଦିନ ଦହାଡ଼େ ପୁଞ୍ଜିପତି ତିଆରି କରିଦେଲେ। ସେଟା କେନ୍ ଦଲ୍ ନୁଆଁ ତ ଆପଣମାନେ ଜାନିଛନ୍। ଭାବୁନ୍ ତ ଇଗରା କେନ୍ତା ଇଲିଗାଲ କାମ୍ କରୁଛନ୍, ଆଁଖ୍ ମୁଜା କାମ୍ କରୁଛନ୍। ତାଙ୍କେ କହି କାଜେ କେହି ନି ନା, ନା ପ୍ରଶାସନ ଅଛେ, ନା ଆଉ କେହି ଅଛନ୍। ଭାବୁନ୍ ତ ଇଗରାକେ ଯଦି ସବୁଦିନ ପାୱାର ଦେଇ ଦିଆଯାଏ, ହେଲେ କେନ୍ତା ହେବା ଦର୍ଶକ ବନ୍ଧୁ? କେନ୍ ପାର୍ଟି କହୁଛେ ଯେ ଆମେ କୋଟା ଉଠେଇ ଦେମୁ, କେନ୍ ପାର୍ଟି କହୁଛନ୍ ଯେ ଆମେ ଏନ୍ତା କରିଦେମୁ, ସେନ୍ତା କରିଦେମୁ କହିକିରି, ଆଉ ସେଇ ପାର୍ଟି ଥି କୋଟା ବାଲା ଲୋକ୍ ଠିଆ ହେଇଛନ୍, ଏଟା ତ ରିଜର୍ଭ ସିଟ୍ ଆଏ। ଆପଣ ଭାବୁନ୍, କୋଟା ଉଠେଇ ଦେଲେ ଯେନ୍ ବାବୁମାନେ ଆଏଜ୍ ଠିଆ ହେଇଛନ୍, ମୁଇଁ ତ ସ୍ୱାଧୀନ ଭାବରେ ଠିଆ ହେଇଛେଁ, କୌଣସି କୋଟାର ଫାଇଦା ନି ନେଇ, ଯଦି ଇଟା ଜେନେରାଲ ସିଟ୍ ଥିତା ହେଲେ ବି ମୁଇଁ ଠିଆ ହେଇଥିତି। ଦର୍ଶକ ବନ୍ଧୁ, ଭାବୁନ୍, ଯେନ୍ ବାବୁମାନେ ଆଏଜ୍ ଠିଆ ହେଇଛନ୍ ବିଭିନ୍ନ ଦଲ୍ ନୁ, ଆଉ ସେମାନକେ ଚିନ୍ତା କରୁନ୍, ଯେନ୍ ପ୍ରାର୍ଥୀମାନେ ଠିଆ ହେଇଛନ୍ ବିଭିନ୍ନ ଦଲ୍ ନୁ ରିଜର୍ଭ ସିଟ୍ରେ, ସେମାନେ ଯଦି କୋଟା ଉଠିଯିବା ବେଲେ ପୁଞ୍ଜିପତିମାନେ ଯେନ୍ ତାଙ୍କେ ସହଯୋଗ କରୁଛନ୍, ଯେନ୍ ପୁଞ୍ଜିପତିର କଥାରେ ସେମାନେ ଉଠ୍ ବସ୍ ହେଇକିରି ପ୍ରାର୍ଥୀ ହେଇଛନ୍, ସେ ପୁଞ୍ଜିପତିମାନେ ତାଙ୍କେ ପ୍ରାର୍ଥୀ କରବେ କାଁ? ନିଶ୍ଚିତ ଭାବରେ ଯଦି ପୁଞ୍ଜିପତିମାନେ କହେବେ, ମୁଇଁ ପଇସା ସାରବି ଆଉ ସେ କାଁଜେ ପ୍ରାର୍ଥୀ ହେବା, ମୁଇଁ ପ୍ରାର୍ଥୀ ହେବି କହେବେ, ଇଟା ଘଟବା ବି ଆଗାମୀ ଦିନ ଥି ଦେଖବେ। ହେଲେ ଜନା ପଡ଼ିଯିବା ଯେ ଆପଣଙ୍କର ପ୍ରାର୍ଥୀର କେତେ ଦମ୍ ଅଛେ କହିକିରି। ଇଏ ଯଦି ଇ ମାନେ ତାଙ୍କର ବିଶ୍ୱାସ ଅଛେ ଇ ପ୍ରକାର ଲୋକର, ଯଦି ସେମାନେ ଜିତବେ କହିକିରି, ବେଲେ ଆମେ ତ ଠିକ୍ କଥା ସାଙ୍ଗେ ଅଛୁଁ, ଆମର ସୁନ୍ଦରଗଡ଼ର ହକ୍ କଥା କହୁଛୁଁ, ତ ଆମେ ଜିତମା କହିକିରି କାଁଜେ ସୁଦୃଢ଼ ନି ହେମା, କାଁଜେ ଆମର ମନୋବଳକେ ଆଁଟ ନି କର୍ମା? ଦର୍ଶକ, ଭାବୁନ୍, ଇଟା ଯେନ୍ ମୋର୍ ଲଢ଼େଇ, ମୁଇଁ ବାରମ୍ବାର ଆପଣକେ କହିଛେଁ ଯେ ଇଟା ଯେନ୍ ଖଳ ପୁଞ୍ଜିପତି ଅଛନ୍, ତାଙ୍କର୍ ବିପକ୍ଷରେ ମୋର୍ ଲଢ଼େଇ ଆଏ। ଯେନ୍ ମଦ ମାଫିଆ ଅଛନ୍, ଯେନ୍ ମଦ ପିଇକିରି ସାଧାରଣ ଲୋକ୍, ଆମର୍ ଯୁବପିଢ଼ିର ଜୀବନ ବର୍ବାଦ ହେଇଛେ, ସେ ମାଫିଆ ଏଗେନ୍ଷ୍ଟ ମୋର୍ ଲଢ଼େଇ ଆଏ। କୋଇଲା ମାଫିଆ ଯେନ୍ ମାନେ ଅଛନ୍, ଆଉ ଯେନ୍ ଶୋଷଣ କରୁଛନ୍ ସାଧାରଣ ଗାଡ଼ି ମାଲିକ୍କେ, ସେ ପୁଞ୍ଜିପତି ଏଗେନ୍ଷ୍ଟ ମୋର୍ ଲଢ଼େଇ ଆଏ। ମୁଇଁ ଜାନୁଛେଁ ଦର୍ଶକ ବନ୍ଧୁ, ମୋର୍ ନେ ପଇସା ନାଇନ। ନିର୍ବାଚନରେ ସେମାନେ କୋଟି କୋଟି ଟଙ୍କା ସାରବେ, କାଏଁଯେ କି ତାଙ୍କର୍ ପଛାଡ଼େ ପୁଞ୍ଜିପତିମାନେ ଅଛନ୍, ସେମାନେ ପଇସା ସାରବେ, ଆଉ ନିଶ୍ଚିତ ଭାବରେ ସେ ପଇସା ଲୋକମାନକେ ବାଣ୍ଟବେ ବି ନିର୍ବାଚନ ଥି। କିନ୍ତୁ ମୋର୍ ନେ ପଇସା ନିନ, ମୁଇଁ ପଇସା ନି ବାଟେ ଦର୍ଶକ ବନ୍ଧୁ। ମୁଇଁ ଜାନିଛେଁ, ମୁଇଁ ପଲିଟିକାଲ ସାଇନ୍ସର ଷ୍ଟୁଡେଣ୍ଟ ଆଏ, ଆଉ ଡେମୋକ୍ରେସିକେ ପଇସା ବଣ୍ଟା ରାଜନୀତି, ପଇସା ବାଣ୍ଟିକିରି ଭୋଟ ଘିନା ରାଜନୀତି ଦୁର୍ବଳ କରସି ଡେମୋକ୍ରେସିକେ। ହେଲେ ମୁଇଁ ତ ଜାନିଛେଁ, ମୁଇଁ ପାଠ ପଢ଼ିଛେଁ, ହେଥିଲାଗି ମୁଇଁ ଯେନ୍ତା ପାଠ ପଢ଼ିଛେଁ ସେ ହିସାବରେ କାମ। ହୁଏତ ସାଧାରଣ ଲୋକକେ ବିଶ୍ୱାସ ନି ଲାଗେ ଯେ ବିନା ପଇସାରେ ନିର୍ବାଚନ ଲଢ଼ି ନି ହୁଏ କହିକିରି, କିନ୍ତୁ ମତେ ବିଶ୍ୱାସ ଅଛେ ଯେ ବିନା ପଇସାରେ ବି ନିର୍ବାଚନ ଲଢ଼ି ହେବା। ଯଦି ପଇସା ଥି ଲୋକ୍ ନିର୍ବାଚନ ଲଢ଼ିକିରି ଜିତି ଯାଉତେ ଦର୍ଶକ ବନ୍ଧୁ, ହେଲେ ନିଶ୍ଚିତ ଭାବରେ ଘରେ ଶୁଇକିରି ଶହ ଶହ କୋଟି ଟଙ୍କା ସାରି ଦେତେ ଆଉ ନିର୍ବାଚନରେ ଜିତି ଜିତେ ଦର୍ଶକ ବନ୍ଧୁ। କିନ୍ତୁ ଆପଣ ବି ଜାନିଛନ୍, ମୁଇଁ ବି ଜାନିଛେଁ, ସେ ପଲିଟିକାଲ ପାର୍ଟିର ଲିଡର ମାନେ ଜାନିଛନ୍, ପ୍ରାର୍ଥୀମାନେ ବି ଜାନିଛନ୍ ଯେ ପଇସା ସାରିକିରି ନିର୍ବାଚନ ଜିତି ନି ହୁଏ। ଦର୍ଶକ ବନ୍ଧୁ, ଆଉ ଗୁଟେ କଥା, ଯେନ୍ ମାନେ ପ୍ରାର୍ଥୀମାନେ ଆପଣଙ୍କର ଘର ଘର ଯାଉଛନ୍ ଆଏଜ୍ ଆଉ ପ୍ରଚାର କରୁଛନ୍ ଭୋଟ ଯେ ମତେ ଆପଣମାନେ ନିର୍ବାଚିତ କରୁନ୍ କହିକିରି, ନିଶ୍ଚିତ ଭାବରେ ଏଖେନ୍ 18, 20, 18 ତାରିଖ ତକ୍, ପ୍ରାୟ 18-19 ତାରିଖ ତକ୍ ସେମାନେ ଆପଣଙ୍କର ଘର ଘର ଯିବେ ଆଉ ଆପଣଙ୍କର ମତାମତ ନେଇକେ ଯେ ଚେଷ୍ଟା କରବେ, ଆପଣଙ୍କର ଭୋଟ ନେଇକେ ଯେ ଚେଷ୍ଟା କରବେ ଦର୍ଶକ ବନ୍ଧୁ। କିନ୍ତୁ ଗୁଟେ କଥା ଲେଖିକିରି ରଖୁନ୍, ଯଦି ସେମାନଙ୍କ ଭିତରୁ କେହି ଜିତିଗଲା ନା, ଆଗାମୀ 5 ବରଷ ଫେର୍ ଆପଣକେ ଦେଖା ନି ଦିଅନ୍ ଦର୍ଶକ ବନ୍ଧୁ। ଆପଣ କାଣା ଚାହୁଁଛନ୍ ଯେ ମୁଇଁ ଯିବି ଡେଲି ଏଖେନ୍ ଆପଣଙ୍କର ଘର 20 ତାରିଖ ତକ୍ ଆଉ ଜିତି ଯିବି ଆଉ 5 ବରଷ ଦେଖା ନି ଦିଏଁ, ୟା ଯଦି ମୁଇଁ ଫିଜିକାଲି ଯାଇ ନି ପାରଲେ ବି ଆପଣ କେନ୍ କେନ୍ ମାନେ ଉଠିଛନ୍, କେନ୍ ଲୋକ୍ ଉଠିଛନ୍, ସେ କେନ୍ତା ଲୋକ୍ ଆଏ, ଆପଣ ଚିନ୍ତା କରିକିରି ଭୋଟ ଦେବେ। ତାର୍ ବାଦ୍ ଯେନ୍ ପ୍ରାର୍ଥୀ ଜିତବା ଆପଣଙ୍କର ଘର ଯିବା କି ନି ଦର୍ଶକ ବନ୍ଧୁ। ହେଥିର୍ ଲାଗି ଆପଣଙ୍କର ପାଖେ କିଏ ଫିଜିକାଲି ପହଞ୍ଚି ପାରଲା, କିଏ ବ୍ୟକ୍ତିଗତ ଭାବରେ ପହଞ୍ଚି ପାରଲା, ସେ କଥାକେ ବେଶୀ ଧ୍ୟାନ ନି ଦଉନ୍ ଦର୍ଶକ ବନ୍ଧୁ। କାଏଁଯେ କି ମୋର୍ ନେ ଏତ୍କି ପଇସା ନି ନ ଯେ ମୁଇଁ ସମସ୍ତଙ୍କର ଘର ଘର ଯାଇପାରମି ଦର୍ଶକ ବନ୍ଧୁ। ହେଥିର୍ ଲାଗି ମୁଇଁ ସୋସିଆଲ ମିଡ଼ିଆରେ ଭିଡ଼ିଓ ମାଧ୍ୟମରେ ଆପଣଙ୍କର ସାମ୍ନାରେ ଆସୁଛେଁ, ମୋର୍ ମନର କଥା କହୁଛେଁ ଆପଣକେ। କେନ୍ତା ବିଭିନ୍ନ ରାଜନୈତିକ ଦଲ୍ ଆପଣକେ କେନ୍ତା ଠକୁଛନ୍, ସେ ବିଷୟରେ ଆପଣକେ କହୁଛେଁ। ଯଦି କିଛି ଭୁଲ ଥିବା, ନିଶ୍ଚିତ ଭାବରେ ଆପଣକେ ଅଧିକାର ଦେଇଛେଁ, ଆପଣ କମେଣ୍ଟ ମାଧ୍ୟମରେ ଜନଉତ୍ କହି। କିନ୍ତୁ ଦର୍ଶକ ବନ୍ଧୁ, ଆପଣ ଚିନ୍ତା କରନ୍ତୁ, ମାନେ ଏଖେନ୍ ଯିବେ ଆପଣଙ୍କର ଘର, ଆପଣଙ୍କର ଗାଁ, ଆପଣକେ ଭୁଜି ଖୁଆବେ, ଆପଣଙ୍କର ଛୁଆମାନକେ ଧରିକିରି ବୁଲବେ, ଆପଣକେ ବିଭିନ୍ନ ପ୍ରଲୋଭନ ଦେବେ ଦର୍ଶକ ବନ୍ଧୁ, ଆପଣ ସାଙ୍ଗେ ମିଶିକେ ଚେଷ୍ଟା କରବେ, ଏନ୍ତା କଥା କହିଦେବେ ଯେ କି ଆପଣଙ୍କର ଭାଇ ଦଦା ଘରର ଲୋକ୍ ଆନ୍ତ କହିକିରି। କିନ୍ତୁ କାଏଲ୍ ଯେତେବେଲେ ନିର୍ବାଚନ ଜିତିଯିବେ ନା ଦର୍ଶକ ବନ୍ଧୁ, ଆପଣ ବି ଜାଣିଛନ୍, ସେମାନେ ଆପଣକେ ଦେଖା ନି ଦିଅନ୍ତ। ଆପଣ ଯେତେବେଲେ ଫୋନ୍ କରବେ, ଆଉ ତାର୍ ପାଖର ଲୋକ୍ ସାଙ୍ଗେ ଆପଣ କଥା ହେଇପାରବେ, ସେ ନେତା ସାଙ୍ଗେ ବି କଥା ହେଇ ନି ପାରନ୍ତ। ଇଟା ହଉଛେ ବିଭିନ୍ନ ପଲିଟିକାଲ ପାର୍ଟି, ରାଜନୈତିକ ଦଲ୍ ମାନଙ୍କର ଚରିତ୍ର, ତାଙ୍କର ପ୍ରାର୍ଥୀ ମାନଙ୍କର ଚରିତ୍ର ଦର୍ଶକ ବନ୍ଧୁ। ଆପଣକେ ଇନେ ବିଜେଡି, ବିଜେପି ଅଲଗା ଅଲଗା କହୁଛନ୍, ଗାଏଲ୍ ଝଗଡ଼ା ହେଇଯାଉଛନ୍। କିନ୍ତୁ ଆପଣ ବି ଜାଣିଛନ୍, ମୁଇଁ ବି ଜାଣିଛେ। ସେଦିନ ଯେନ୍ତା ଅଶ୍ବିନୀ ବୈଷ୍ଣବର ଉଦାହରଣ ଦେଲି ଯେ କେନ୍ତା ସେମାନେ ପଠେଇଛନ୍ ଆପଣଙ୍କର ରାଜ୍ୟସଭାକେ ପ୍ରାର୍ଥୀ ମିଶିକିରି ବିଜେଡି ଆଉ ବିଜେପି। ଭାବୁନ୍, ଆପଣକେ କହୁଛନ୍ ଯେ ଆମେ ଅଲଗା ଅଲଗା, କିନ୍ତୁ ସେମାନେ ମିଶିକିରି ପ୍ରାର୍ଥୀ ପଠେଇଛନ୍। ଭାବୁନ୍, ଚିନ୍ତା କରୁନ୍, ବିଜେପି ଯେନ୍ଟା କହୁଛେ, ନ୍ୟାସନାଲ ଲେଭେଲରେ ବି ଯେନ୍ଟା ଘୋଷଣା କରୁଛେ, ବିଜେଡି ସେଟାକେ ମାନି ଯାଉଛେ ଦର୍ଶକ ବନ୍ଧୁ, ସମର୍ଥନ କରୁଛେ। ଆପଣକେ ମନେ ଥିବା ଦର୍ଶକ ବନ୍ଧୁ, ଚିନ୍ତା କରୁନ୍, କାଲ୍ ଯେନ୍ତା ମୁଇଁ ନାରୀ ସମ୍ମାନ କଥା କହୁଥିଲି, ଭାବୁନ୍ ଇନେ ବଳାତ୍କାରୀ ମାନକେ ଦେଶ ଥି କେନ୍ତା ଛଡ଼ା ହେଇଛେ, ତାଙ୍କର ସଜା ମାଫ କରିକିରି ଫ୍ରିରେ ଛଡ଼ା ହେଇଛେ। ଭାବୁନ୍ ସେ ଯେନ୍ ମହିଳା ଖେଳାଳି ମାନେ କେନ୍ତା ଗୁଲଗୁଲା ହଉଥିଲେ, ସେ ଯେନ୍ ବିଜେପିର ଏମପି ସେମାନକେ କେନ୍ତା, ମାନେ ତାର୍ ଉପରେ ଆରୋପ ଥାଇକିରି ବି ମହିଳା ଖେଳାଳି ମାନକେ କେନ୍ତା ଇମାନେ, ମାନେ କନ୍ଦେଇଛନ୍, ଆପଣ ନିଜେ ନିଶ୍ଚିତ ଭାବରେ ସୋସିଆଲ ମିଡ଼ିଆରେ, ଟିଭିରେ ଦେଖିଥିବେ। ସେଟା ତ ବିଜେପି ସରକାର ଥିଲା, ବିଜେପିର ଏମପି ଥିଲା ଦର୍ଶକ ବନ୍ଧୁ, ହେଲେ ବି ବିଜେଡି ବାଲେ କିଛି ନି କହେଲେ। ଭାବୁନ୍, ବିଜେଡିର ସେ ନାରୀ ନେତ୍ରୀ ମାନେ କାହିଁ ଗଲେ, ବିଜେପିର ନାରୀ ନେତ୍ରୀ କାହିଁ ଗଲେ, କଂଗ୍ରେସର ନାରୀ ନେତ୍ରୀ କାହିଁ ଗଲେ? ଦର୍ଶକ ବନ୍ଧୁ, ଇଟା ହଉଛେ ପୁରାପୁରି ସତ୍ କଥା, ଆମର୍ ସମାଜରେ କାଣା ଘଟୁଛେ। ଏଇମାନେ ଆପଣକେ ନାରୀ ସମ୍ମାନ ନାଁରେ ବିଭିନ୍ନ କଥା କହୁଛନ୍, କିନ୍ତୁ ପ୍ରକୃତରେ ନାରୀମାନଙ୍କର ସେବାରେ, ନାରୀମାନଙ୍କର ସମ୍ମାନରେ, ନାରୀମାନଙ୍କର ଅଧିକାର ଲାଗି ସେମାନେ ସାମ୍ନାଥି ଆସିକରି ଠିଆ ହଉଛନ୍? ଆପଣ ସବୁ ଦେଖିଛନ୍, ସବୁ ଜାନିଛନ୍, ଫିର୍ ଭି ଆପଣ ଠକି ହଉଛନ୍। ଭାବୁନ୍, ଏଖେନ୍ ଚେତି ଯାଉନ୍ ଦର୍ଶକ ବନ୍ଧୁ, ଇ ପଲିଟିକାଲ ପାର୍ଟି ମାନଙ୍କରନୁ ଆଉ ଠକି ନି ହଉନ୍। ଆପଣ ଯଦି ଠକି ହଉଥିବେ, ଆମର୍ ସୁନ୍ଦରଗଡ଼ ଅନ୍ଧାର ଥି ଯିବା ଦର୍ଶକ ବନ୍ଧୁ। ଇମାନେ ନା ଆମକେ ରୋଜଗାର ଦଉଛନ୍, ଆମର୍ ଛୁଆମାନକେ ନା ରୋଜଗାର ଦଉଛନ୍, ନା ବିସ୍ଥାପିତ ମାନକେ ଉଚିତ ନ୍ୟାୟ ପ୍ରଦାନ କରୁଛନ୍, ନା ଯେନ୍ ମାନେ ଦାଦନ ଖଟିକେ ଯାଉଛନ୍ ତାଙ୍କର୍ ଲାଗି କିଛି କରୁଛନ୍। ଇଟା ଏ ଦର୍ଶକ ବନ୍ଧୁ, ଇମାନଙ୍କର ଚରିତ୍ର, ଇ ପଲିଟିକାଲ ପାର୍ଟି ମାନଙ୍କର। ହୁଏତ ମୋର୍ ନେ ପଇସା ନିନ, ମୁଇଁ ଆପଣଙ୍କର ପାଖେ ପହଞ୍ଚି ନି ପାରେ। ଆପଣଙ୍କର ଇଟା ଜାନବାର ଜରୁରୀ ଏ, ଆପଣଙ୍କର ହକ୍ ଆଏ ଯେ କିଏ କିଏ ଉଠୁଛନ୍ କହିକିରି ଆପଣ ଜାନିକେ ଚେଷ୍ଟା କରବାର କଥା। କିଏ ଆପଣଙ୍କର ପାଖେ ପହଞ୍ଚୁଛେ, ନି ପହଞ୍ଚୁଛେ, ସେଟା କଥା ନୁହେଁ ଦର୍ଶକ ବନ୍ଧୁ। ଆପଣଙ୍କର ଲାଗି କିଏ ଠିକ୍ ଆଏ, ସୁନ୍ଦରଗଡ଼ର ବିକାଶ ଲାଗି କିଏ ଠିକ୍ ଆଏ, ସେ ଲୋକକେ ଆପଣମାନେ ଭୋଟ ଦେବାରଟା ଜରୁରୀ ଆଏ ଦର୍ଶକ ବନ୍ଧୁ। ଯଦି ଆପଣମାନେ ସେ କୋଇଲା ମାଫିଆର ଲୋକକେ ଭୋଟ ଦେବେ, ଆପଣମାନେ ଯଦି ସେ ମଦ ମାଫିଆର ଲୋକକେ ଭୋଟ ଦେବେ, ହେଲେ ଭାବୁନ୍ ତ ଆଗାମୀ ଦିନ ଥି ଆଉ କାଣା ହେବା। ଆମର ଯେନ୍ ଯୁବପିଢ଼ି ଖାଲି ଶୋଷଣର ଶିକାର ହେବେ। ଆମର ଯେନ୍ ଛୁଆମାନେ, ଯେନ୍ତା ମୁଇଁ କହିଛେଁ, ଆମର ଯେନ୍ ଏଖେନ୍ ଯୁବକ ପିଢ଼ି ଅଛନ୍, ସେମାନେ ଚାକିରି ବଦଲାଥି ବିଭିନ୍ନ ରାଜନୈତିକ ଦଲର ଝଣ୍ଡା ଧରିକିରି ବୁଲୁଥିବେ ଦର୍ଶକ ବନ୍ଧୁ। ଭାବୁନ୍, ସେ ମା ମାନକେ ମୁଇଁ ଆହ୍ୱାନ କରୁଛେଁ, କାଲ୍ ଯେନ୍ତା କହେଲି, ଯେନ୍ ମାନେ ଘରୁ ବାହାରୁଛନ୍, କେନ୍ସି ଦୁକାନ ଯାଉଛନ୍, ଯଦି ନେଚର କର୍ ହେଲା, ତାଙ୍କର୍ ଲାଗି ଶୌଚାଳୟ ନିନ। ସେ ମା ମାନଙ୍କର ଅଧିକାର ଲାଗି କଥା କହୁଛେଁ, ସେ ଯେନ୍ ମହିଳା ଖେଳାଳି ମାନଙ୍କର ଅଧିକାର ଲାଗି କଥା କହୁଛେଁ ଦର୍ଶକ ବନ୍ଧୁ, ଯେନ୍ଟା କାଲ୍ ହରିୟାଣାର ଖେଳାଳି ମାନଙ୍କର ସାଙ୍ଗେ ହେଲା, ନ୍ୟାସନାଲ ଲେଭେଲ ଖେଳାଳି ମାନଙ୍କର ସାଙ୍ଗେ, କାଲ୍ ଆମର୍ ଇନର୍ ଛୁଆମାନଙ୍କର୍ ସାଙ୍ଗେ ହେନ୍ତା ନି ହଉ। ଖାଲି ନାରୀ ସମ୍ମାନ ଆଉ ନାରୀ ଅଧିକାରର କଥା କହିଦେଲେ ନି ହୁଏ, ନାରୀମାନଙ୍କର ଅଧିକାର ସାଙ୍ଗେ ଠିଆ ହେଇକେ ଯେ ପଡ଼ବା ଦର୍ଶକ ବନ୍ଧୁ। ଆଉ ଯେନ୍ ପଲିଟିକାଲ ପାର୍ଟି ବିଭିନ୍ନ ବାହାନା ଦେଖେଇକିରି ଖାଲି ବିଭିନ୍ନ କଥା କହୁଛନ୍, ଭାବୁନ୍ କେନ୍ ପ୍ରକାର ଲୋକ୍ ଆନ୍। ଆପଣ ଦେଖୁନ୍, କର୍ଣ୍ଣାଟକ ଯେନ୍ର କଥା କହି ଦଉଛେଁ, ଯେନ୍ତା HD ଦେବେଗୌଡ଼ାର ଯେନ୍ ତାଙ୍କର୍ ନାତି ଯେ ସେକ୍ସ ସ୍କାଣ୍ଡାଲ, ତାଙ୍କର ବିଭିନ୍ନ ସେକ୍ସ ଟେପ୍ ବାହାରିଛେ, ମାର୍କେଟରେ ବୁଲୁଛେ, ସେ ତାର୍ ଭୋଟ ପ୍ରଚାର କରିକେ ଯେ ପ୍ରଧାନମନ୍ତ୍ରୀ ଭାଗି ଦେଇଥିଲେ, ଆଉ ସେ ଲୋକକେ ଭୋଟ ଦିଅ କହୁଛନ୍, ଯେନ୍ ଲୋକ୍ ଆଜ୍ ରେବନ୍ତ ରେଡ୍ଡି କହିକିରି ସେ ଫେରାର ହେଇଯାଇଛେ ଦେଶ। ଭାବୁନ୍, 63 ବରଷର, ତାଙ୍କର ଘରେ କାମ କରୁଥିଲା, ଗୁଟେ କାମବାଲି ସାଙ୍ଗେ ବି ମାନେ ସେ ଦୁଷ୍କର୍ମ କରିଛେ, ଯିଏକି ସେମାନେ ଯାଇକିରି FIR ଦେଇଛନ୍ ପୋଲିସରେ। ଭାବୁନ୍, ଇ ପ୍ରକାର ହେଉଛେ, ଆଉ ସେ ପାର୍ଟିକେ ସମର୍ଥନ କରୁଛେ BJD। ଭାବୁନ୍, ଚିନ୍ତା କରୁନ୍ ତ ଆପଣମାନେ କାହାକେ ଭୋଟ ଦେବେ ଦର୍ଶକ ବନ୍ଧୁ? ଇ ପ୍ରକାର ପାର୍ଟି ମାନକେ ଭୋଟ ଦେବେ କାଏଁ? ଆମେ ଯଦି ଲୋକାଲ ସମସ୍ୟା କହେମା, ଆମର 15 ବରଷ ହେଇଗଲା, ନା BJD, ନା BJP, ନା କଂଗ୍ରେସ, କିଏ ଆମକେ ସାହା ହେଇଛେ ଦର୍ଶକ ବନ୍ଧୁ? ଆମର ବିସ୍ଥାପିତ ସମସ୍ୟା ସମାଧାନ କରିଛେ କି ଆବାଜ ଉଠେଇଛେ ତାର ପ୍ରତି, କି ଦାଦନ ସମସ୍ୟା ଉପରେ ଆବାଜ ଉଠେଇଛେ, ନା କୌଣସି ସମସ୍ୟା ଉପରେ ଆବାଜ ଉଠେଇଛେ କି? ଆପଣ ଭାବୁନ୍, ବେକାରୀ ହେଇକିରି ଲୋକମାନେ ବୁଲୁଛନ୍, ଆମର DMF fund ଯାଇକିରି ଅଲଗା ଜାଗାରେ ଖର୍ଚ୍ଚା ହଉଛେ। ଭାବୁନ୍, ଚିନ୍ତା କରୁନ୍, DMF ଫଣ୍ଡରେ ଦୁସରା ରାଜ୍ୟର ପିଲା ଆସିକିରି କାମ କରୁଛନ୍, ଆମର ସୁନ୍ଦରଗଡ଼ର ଲୋକ୍ ଯାଇକିରି ଦାଦନ ଖଟିକେ ଯେ ଦୁସରା ରାଜ୍ୟକେ ଯାଉଛନ୍। ଏଇଟା ଆପଣଙ୍କର ଯେନ୍ ବିଧାୟକ ମାନେ ଦେଖୁଛନ୍ ଠିଆ ହେଇକିରି, ନେତା ମାନେ ଦେଖୁଛନ୍ ଠିଆ ହେଇକିରି। ଭାବୁନ୍, ଇ ପ୍ରକାର ଲୋକମାନକେ ଆପଣମାନେ ଫେର୍ ପୁନର୍ବାର ନିର୍ବାଚିତ କରବେ କାଏଁ? ନିଶ୍ଚିତ ଭାବରେ ଆପଣ ଉଚିତ ଜବାବ ଦେବେ। ନିଶ୍ଚିତ ଭାବରେ ମୋର୍ ବିଶ୍ୱାସ ଅଛେ, ଆପଣମାନେ, ମୁଇଁ ଆପଣଙ୍କର ନେ ନି ପହଞ୍ଚିଲେ ବି ଦେବେନ୍ଦ୍ର କୁମାର ଭିତରିଆକେ ବହୁତ ମାତ୍ରାରେ ଭୋଟ ଦେଇକରି ବିଜୟୀ କରବେ ଦର୍ଶକ ବନ୍ଧୁ। ମୋର୍ ଭିଡ଼ିଓ ସବୁ ଭଲ୍ ଯଦି ଲାଗୁଛେ ହେଲେ ନିଶ୍ଚିତ ଭାବରେ ଫେସବୁକ୍ ଭିଡ଼ିଓକେ ସେୟାର କରୁନ୍, ୟୁଟ୍ୟୁବ୍ ଭିଡ଼ିଓକେ ବି ସେୟାର କରୁନ୍। ଆଉ ଯଦି ମୋର୍ ଯେନ୍ ୟୁଟ୍ୟୁବ୍ ଲିଙ୍କ୍ ଆଉ ଫେସବୁକ୍ ଲିଙ୍କ୍କେ ବହୁତ ମାତ୍ରାରେ ହ୍ୱାଟ୍ସଅପ୍ ମାଧ୍ୟମରେ ଚିତ୍ ପରିଚିତ ଲୋକକେ ପଠଉନ୍। ଦର୍ଶକ ବନ୍ଧୁ, ପଇସା ଦରକାର ନିର୍ବାଚନ ଲଢ଼ିକା ଯେ, ଆପଣ ବି ଜାନୁଛନ୍, ମୁଇଁ ବି ଜାନୁଛେଁ, ସବୁଦିନ ଅପିଲ କରୁଛେଁ ମୁଇଁ, ଆଜ୍ ବି ଅପିଲ କରବି। କ୍ରାଉଡ୍ ଫଣ୍ଡିଂ ମାଧ୍ୟମରେ ମତେ ଆପଣମାନେ ଆର୍ଥିକ ସହାୟତା ଦେଇପାରବେ ଦର୍ଶକ ବନ୍ଧୁ। ଆଗାମୀ ଦିନ ଥି ଆମେ ଆହୁରି କଥା ହେମା। ଯିବାର ଆଗରୁ ଫେର୍ କହେବି, ସୁନ୍ଦରଗଡ଼ର ଭଲ୍ ଲାଗି, ସୁନ୍ଦରଗଡ଼ିଆର ଭଲ୍ ଲାଗି, ସୁନ୍ଦରଗଡ଼ର ବିକାଶ ଲାଗି ଦେବେନ୍ଦ୍ର କୁମାର ଭିତରିଆକେ ବହୁତ ମାତ୍ରାରେ ଭୋଟ ଦେଇକରି ବିଜୟ କରୁନ୍। ଆଉ ଯଦି ସମର୍ଥନ କରିକେ ଚାହୁଁଛନ୍, ଯେନ୍ସି ବି ପାର୍ଟିର ଥାଉନ୍, କଂଗ୍ରେସର ଥାଉନ୍, BJPର ଥାଉନ୍, BJDର ଥାଉନ୍, ସୁନ୍ଦରଗଡ଼ିଆ ହିସାବରେ ଦେବେନ୍ଦ୍ର କୁମାର ଭିତରିଆ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍କେ ବହୁତ ମାତ୍ରାରେ ସବସ୍କ୍ରାଇବ୍ କରୁନ୍ ଆଉ ସବସ୍କ୍ରାଇବ୍ କରୁନ୍। ଆଜ୍ ଏତ୍କି କହେବି, ଦେବେନ୍ଦ୍ର କୁମାର ଭିତରିଆ, ସୁନ୍ଦରଗଡ଼ନୁ।